ଏହିପରି ନୂଆ ନୂଆ ଭିଡିଓ ଦେଖିବା ପାଇଁ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କୁ ସବସ୍କ୍ରାଇବ୍ କରନ୍ତୁ। ତ ଆଜିର ଟପିକ୍ ହେଲା ହେଲ୍ଥ କାର୍ଡ଼। ହେଲ୍ଥ କାର୍ଡ଼ ତ ମୁଇଁ ଅଲରେଡ଼ି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଅପଲୋଡ଼ କରିଦେଇଛେଁ। ଯେନ୍ ମାନେ ନାଇଁ ଦେଖି, କେନ୍ତା କରି ଆପ୍ଲାଏ କରସନ୍ ଯେ ସେ ବାବଦରେ ମୁଇଁ କରିଦେଇଛେଁ। କିନ୍ତୁ ଆଜିର ଛୋଟିଆ ଭିଡିଓରେ ଜାନମା ଯେ ହେଲ୍ଥ କାର୍ଡ଼ ବା କେନ୍ତା କରି ଆମେ ଡାଉନଲୋଡ଼ କରିପାରମା। ଯେନ୍ ମାନକର୍ ହେଲ୍ଥ କାର୍ଡ଼ ବନେଇ ସାରିଛନ୍, ହେଲ୍ଥ କାର୍ଡ଼ ନାଇଁ ପାଇ ପାରବାର୍ କିମ୍ବା ତାର୍ ନମ୍ବର ବି ନାଇଁ ଜାନି ପାରବାର୍ ବେଲେ ଆମେ କେନ୍ତା କରି ନିଜର୍ ମୋବାଇଲରେ କିମ୍ବା କମ୍ପ୍ୟୁଟରରେ ବା PCରେ ଆମେ ଡାଉନଲୋଡ଼ କରିପାରମା ଆଜି। ତ ଆସୁନ୍ ଜାନମା ଇ ଛୋଟିଆ ଭିଡିଓରେ। ନମସ୍କାର, ମୁଇଁ କାର୍ତ୍ତିକ, ମୋର୍ ଚ୍ୟାନେଲ୍ CKR information Kartik ଦାସରେ ଆପଣମାନକେ ବହୁତ ବହୁତ ସ୍ୱାଗତ ଜଣାଉଛେଁ। ତ ବେଶୀ ଡେରି ନି କରି କରି ଚାଲୁନ୍ ଇ ଭିଡିଓକେ ଷ୍ଟାର୍ଟ। ପହଲା ଗୁଗଲ କ୍ରୋମ୍ ବ୍ରାଉଜର ଓପନ୍ କରୁନ୍ ଆର୍ ସର୍ଚ୍ଚ ବାର୍ରେ ଟାଇପ୍ କରୁନ୍ NDHM। NDHM ଲେଖିକରି ସର୍ଚ୍ଚ କଲା ପରେ ପହଲା ଯେନ୍ ଆସ୍ବା ଲିଙ୍କଟା, ସେତାର୍ ଉପରେ କ୍ଲିକ୍ କରୁନ୍, ଜେନେରେଟ୍ health ID। Generate health ID ନୁ କ୍ଲିକ୍ କଲା ପରେ ଆମେ ଅଫିସିଆଲ୍ ୱେବସାଇଟ୍କେ ପଲେଇ ଆସ୍ମା। ତ ଇନୁ କେନ୍ତା କରି ବନାଇ ପାରମା ସେ ବାବଦରେ ଏଇଟା ଅଛି। ନୂଆଟା ଅଲରେଡ଼ି ମୁଁ ବନେଇ ସାରିଛେଁ। ତ ଆମେ କେନ୍ତା କରି ଡାଉନଲୋଡ଼ କର୍ମା, ସେଥିର ଲାଗି ପହିଲା ଆମକେ ଲଗ୍ଇନ୍ ନ କ୍ଲିକ୍ କରବାର୍ ପଡ଼ବା। ଲଗ୍ଇନ୍ ନ କ୍ଲିକ୍ କଲା ପରେ ଆପଣମାନେ ଇନୁ ହେଲ୍ଥ ID ଦେଇଦେବେ। ଆପଣଙ୍କର ଯେନ୍ ହେଲ୍ଥ ID ବି ଥିବା, ସେ ହେଲ୍ଥ ID ଦେଇଦେବେ। ମୁଇଁ ଇନୁ ହେଲ୍ଥ ID ଗୁଟେ ଦେଇ ଦଉଛେଁ ଆରୁ ଲଗ୍ଇନ୍ କରିକରି ଦେଖଉଛେଁ। ଯଦି ଆପଣମାନଙ୍କର ହେଲ୍ଥ ID ନି ଜାନି ବେଲେ ଆପଣ ଫରଗେଟ୍ ହେଲ୍ଥ ID କରିକରି ଆପଣଙ୍କର ମୋବାଇଲ ମାଧ୍ୟମରେ, OTP ମାଧ୍ୟମରେ ମଧ୍ୟ ସେଟା ଡାଉନଲୋଡ଼ କରିପାରବେ। ତ ହେଲ୍ଥ ID number ଦେଲା ପରେ ଇନୁ ଇୟର୍ ଅଫ୍ ବାର୍ଥ ଲେଖା ହେଇଛେ, ଯେନ୍ଟା କି ଆମର୍ ଆପ୍ଲାଏ କଲା ବେଲେ ଯେନ୍ ବର୍ଷ ବା ଇୟର୍ ଅଫ୍ ବାର୍ଥ ଦିଆହେଇଛେ, ସେ ଜାଗାନୁ ଦେଇଦେମା। ତାପରେ ତଲେ ଦେଖିପାରୁଥିବେ "I am not a robot", ସେ ଜାଗାନୁ କ୍ଲିକ୍ କରବେ। କ୍ଲିକ୍ କଲା ପରେ ତାର୍ ତଲେ ଦେଖୁନ୍, ସବମିଟ୍ ବଟନ୍ ଅଛେ, ସବମିଟ୍ ବଟନ୍ ନ କ୍ଲିକ୍ କରବେ। ସବମିଟ୍ ବଟନ୍ ନ କ୍ଲିକ୍ କଲା ପରେ ଦୁଇଟା ଅପସନ୍ ଆସ୍ବା, ଯେନ୍ଟା କି ଆଧାର ମାଧ୍ୟମରେ ଲଗ୍ଇନ୍ କରବେ କିମ୍ବା ମୋବାଇଲ ନମ୍ବର ମାଧ୍ୟମରେ ଲଗ୍ଇନ୍ କରବେ। ବେଲେ ଆଧାର ମାଧ୍ୟମରେ କଲେ ଆପଣଙ୍କର ଆଧାର ନମ୍ବରରେ ଯେନ୍ ମୋବାଇଲ ନମ୍ବର ଲିଙ୍କ୍ ଥିବା, ସେଇଥିରେ OTP ଆସ୍ବା। ଆର୍ ଲଗ୍ଇନ୍ ଭାୟା ମୋବାଇଲ OTP ବୋଇଲେ ଆପଣଙ୍କର ମୋବାଇଲ ନମ୍ବର ଯେନ୍ଟା ରେଜିଷ୍ଟ୍ରେସନ୍ କରିଥିବେ, ସେଥିରେ OTP ଆସ୍ବା। ତ ଆପଣଙ୍କର ଯେନ୍ଟା ସୁବିଧା ହେବା, ସେଥିରେ OTP ମଗାବେ। ତ ମୁଇଁ ଇନ ଲଗ୍ଇନ୍ କରିଦଉଛେ। ତାପରେ ଇନ ଏଣ୍ଟର ମୋବାଇଲ OTP ଦେଇଛେ। ତ OTP ଆସ୍ଲା ପରେ ଯେନ୍ OTP ଆସ୍ବା, ସେ OTPଟା ଆମେ ଇନ ଦେଇଦେମା। ତ ମୁଇଁ ଇନ OTP ଦେଇକରି ଆପଣମାନକେ ଦେଖଉଛେଁ, 499081। ଦେଇଦେଲା ପରେ ଇନ ଲଗ୍ଇନ୍ ଅଛେ, ଲଗ୍ଇନ୍ ନୁ କ୍ଲିକ୍ କରବେ। ଲଗ୍ଇନ୍ ନୁ କ୍ଲିକ୍ କଲା ପରେ ଆପଣଙ୍କର ହେଲ୍ଥ IDଟା ଓପନ୍ ହେଇଯିବା। ତ ଇନୁ ସବୁ ଡିଟେଲ୍ସ ଦେଇପାରିଛେ। ତ ଦେଖିପାରୁଥିବେ, ତ ଇନୁ ଆପଣ ହେଲ୍ଥ ID ତଲକେ ସ୍କ୍ରୋଲ୍ କରିକରି ପଳେଇ ଆସିଲେ ଦେଖୁନ୍, ଡାଉନଲୋଡ଼ ହେଲ୍ଥ ID ଲେଖା ହେଇଛେ। ତଲେ ଏଇଟା ଦେଖୁନ୍, ଡାଉନଲୋଡ଼ ହେଲ୍ଥ ID। ତ ଡାଉନଲୋଡ଼ ହେଲ୍ଥ ID ନ କ୍ଲିକ୍ କଲା ପରେ ସେଟା ଡାଉନଲୋଡ଼ ହେଇଯିବା। ହେନ୍ତା କରି ଆପଣ ଲଗ୍ଇନ୍ କରିପାରବେ ବା ଡାଉନଲୋଡ଼ କରିପାରବେ। ପରି ନୂଆ ନୂଆ ଭିଡିଓ ଦେଖିବା ପାଇଁ ଆମ ଚ୍ୟାନେଲକୁ ସବସ୍କ୍ରାଇବ୍ କରନ୍ତୁ।